ପୁଟଲର ତ କେତେ ପ୍ରକାର ଭଜା, ତରକାରୀ କି କେତେ ପ୍ରକାରର ବନଉଛନ୍, ଚିପ୍ସ ବନଉଛନ୍। ଥରେ ଆମେ ଏନ୍ତା କରି ଭାଜି ଦେଖମା, ଯେନ୍ଟା କି ଖାଇବାର୍ ଲାଗି ପୁରାପୁରି ବଢ଼ିଆ ଲାଗ୍ବା। ସବୁଲେ ତରକାରୀ ଭଜା ଖେଇ ଖେଇ କରି କି ଚିପ୍ସ ଛାନି ଛାନି ଯଦି ଖେଇ ଖେଇ କରି ଯଦି ବୋର୍ ଲାଗୁଛେ ବୋଲେ ଏନ୍ତା କରି ଥରେ ଭାଜି ଦେଖମା, ଯେନ୍ଟା କି କମ୍ ତେଲ୍ ମସଲାରେ ବି ପୁରାପୁରି ବଢ଼ିଆ ଲାଗ୍ବା। ଏଟା ନେଇଛେଁ ପୁରା ତାଜାଟା ପୁଟଲ, ଛଅ ସାତଟା ବି ହେବାର୍। ଏଟା ମୁଇଁ ଚନା ଦାଲ୍ ଟିକେ ବତୁରେଇ ଦେଇଥିଲି ନ 2-3 ଘଣ୍ଟା ଆଗରୁ। ଯାର୍ ପାଖେ ଯଦି ଚନା ଦାଲ୍ ଯଦି ନି ଥିବା ବୋଲେ ବେସନରେ ବି କରିପାରବେ। ତାପରେ ଏଟା ମୁଇଁ ପୁଟଲକେ ଦୁଇ ଦୁଇ ଫାଲ୍ କରି କାଟିଦେଲି। ଏଟାକେ ଆମେ ମଝିନ ଦୁଇ ଦୁଇ ଫାଲ୍ କରି କାଟିଦେମା। ଏଟାକେ ଏଥିରେ ମଞ୍ଜି ଆମେ ବାହାର କର୍ମା। ପୁଟଲକେ ତ ଆମେ କେତେ ପ୍ରକାର ବନଉଛୁଁ, ଭାଜୁଛୁଁ, ଥରେ ଏନ୍ତା କରି ଆମେ ଭାଜି ଦେଖମା, ପୁରାପୁରି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଆର୍ ପିଲା ଛୁଆମାନେ ଯେନ୍ମାନେ ସୌକିନି କରନ୍ ପୁଟଲ ଭଜାକେ ବୋଲି, ଆରାମସେ ପୁଟଲ ଭଜା ଖାଇବାକେ ବି ପସନ୍ଦ କରବେ ଏନ୍ତା କରି ଯଦି ଆମେ ଭାଜ୍ମା ବୋଲେ। କି ସବୁବେଲେ ତ ତେଲିଆଟା କି ବେଶୀ ମସଲାଟା ବି ଖାଇବାର୍ ଲାଗି ଇଚ୍ଛା ନି ଲାଗେ। ଆରୁ ପୁଟଲ ବି ଖେଇ ଖେଇ କରି ଯଦି ଭଲ୍ ନି ଲାଗୁଥିବା ନା ବୋଲେ ଥରେ ଏନ୍ତା କରି ଭାଜି ଦେଖିବେ। ତାପରେ ଏଟା ମୁଇଁ ସବୁଥିର ମଞ୍ଜି ମାନକେ ମୁଇଁ ବାହାର କରିଦେନି। ଆମେ ମଞ୍ଜିକେ ନି ଫିକୁଁ, ପଛେ ଆମେ ଏଟା ଲଗାମା ଦେଖିବେ। ତାପରେ ଏଟା ମୁଇଁ ସବୁକେ ଏଟା ଦୁଇ ଦୁଇ ଫାଲ୍ କରି ମୁଇଁ କାଟିଦେନି। ବେଶୀ ପୁରା ଅତି ଜୁର୍ଲାଟା ବି ନି ନେମା, ପୁରା ଅତି ଯଦି ବିହନଟା ଯଦି ନେମା ବୋଲେ ବି ଭଲ୍ ନି ଲାଗେ, କୁରୁମ୍ କୁରୁମ୍ କରସି ବେଶୀ। ମଞ୍ଜି ମାନେ ଟିକେ ଯଦି ଜୁରି ଥିବା ନା ବୋଲେ, ହଲଦିଆ ହଲଦିଆ ହେଇଯାଇଥିବା ନା ବୋଲେ। ତାପରେ ମୁଇଁ ବାହାର କରିଦେଲି ସବୁଥିରେ ପୁଟଲର ମଞ୍ଜି ମାନକେ। ଆମେ ପୁଟଲର ତ କେତେ ପ୍ରକାର ଆମେ ବନଉଛୁଁ, ଥରେ ଏନ୍ତା କରି ବନେଇ ଦେଖମା। ତାପରେ ଏଟା ମୁଇଁ ଗୁଟେ ଜାଗାରେ ରଖିଦେଲି। ତାପରେ ଏଟାକେ ମୁଇଁ ଚନା ଦାଲ୍କେ ଟିକେ ଆମେ ଦରଦରିଆ କରି ବାଟି ଆନମା। ବେଶୀ ଆମେ ଚିକନ କରି ବି ନି ବାଟମା, ଟିକେ ଟିକେ ଦରଦରିଆ ରଖିଥିମା ଆମେ ଏଟାକେ। ଯାହାର ପାଖେ ଯଦି ଚନା ଦାଲ୍ ନି ଥିବା ବୋଲେ ରାହେଡ଼ ଦାଲ୍ରେ ବି କରିପାରବେ, ନାହେଲେ ଖାଲି ସାଧା ବେସନରେ ବି କରିପାରବେ। ପୁରା ଅତି ଚିକନ ନି କର୍ମା, ଟିକେ ଦରଦରିଆ ରଖିଥିମା। ତାପରେ ଏଟା ମୁଇଁ କରେଇ ଗୁଟେ ମଡ଼ାଲି, ଆର୍ ସୁର୍ଷେ ତେଲ୍ 2-3 ଚାମଚ ଦେଇଦେଲି। ଆର୍ ଏଟା ତେଲ୍ ଗରମ ହେବାର ବେଲକେ ଏଟା ମୁଇଁ ଲେସୁନ୍ ଦୁଇ ତିନି କଲି ଆର୍ ଅଦା ଟିକେ ଆର୍ ଏଟା ମିର୍ଚା ଗୁଟେକେ ମୁଇଁ ଚୁବି କରି ଦେଇଦଉଛେଁ। ଯଦି ଛୁଆମାନେ ଖାଇବେ ବୋଲେ ମିର୍ଚା ନି ଲଗାବେ ନା, ଏଟାକେ ଆମେ ଦରଦରିଆ ଟିକେ ରଖମା। ତାପରେ ଏଟା ତେଲ୍ ଗରମ ହେଇ ସାରିଲା ପରେ ମୁଇଁ ସୁର୍ଷୋ ଟିକେ ଫୁଟେଇଦେଲି। ଆର୍ ଯେନ୍ ଆମେ କୁଟିଥିଲା ଅଦା ଲେସୁନ୍କେ ଏଟା ଦେଇଦେମା। ଆଉ ଟିକେ ଭଜା ହେଲା ପରେ ତାପରେ ଆମେ ଯେନ୍ ଦାଲ୍କେ ବାଟି ଆନିଥିନୁ ଏଟା ଦେଇଦେମା। ତାପରେ ଏଟାକେ 2-3 ମିନିଟ୍ ଟିକେ ଭଜା ହେଇ ସାରିଲା ପରେ ଆମେ ଯେନ୍ ପୁଟଲର ମଞ୍ଜିକେ ଆମେ ଯେନ୍ ବାହାର କରିଥିନୁ ଏଟାକେ ବି ଦେଇଦେମା। ଏଟାକେ ବି ଆମେ ଭଜା କର୍ମା। ତାପରେ ଏଥି ଲାଗ୍ବା ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ଯାର୍ ପସନ୍ଦ ହିସାବେ ଯେନ୍ ଗରମ ମସଲା ଗୁଣ୍ଡ ଦେଇପାରବେ। ଦେଇ ସାରିଲା ପରେ ଏଟାକେ ଟିକେ ଆମେ ଭଜା କର୍ମା, ଯେନ୍ତାକି ଆମର ଚନା ଦାଲ୍ ବି ସିଝଲା ବାଇ ହେଇଯିବା, ମଞ୍ଜି ବି ଟିକେ ସିଝଲା ଭଲିଆ ହେଇଯିବା। ତାପରେ ଏଥି ଏଟା ମୁଇଁ ନେଇଛେଁ ପାତଲଘଣ୍ଟା ଫାଲେ, ଏଟାକେ ଆମେ ବାଟି ଆନମା ପୁରା ଚିକନ କରି, ବୋଲେ ଏଟା ମସଲା ବାଇ ହେବା। ତାପରେ ଯେନ୍ ଆମେ ବାଟିଥିନୁ ଦାଲ୍ରେ ଏଟାକେ ଏଥି ଆମେ ଏକା ବାଟମା, ଯେନ୍ଟା ଟିକେ ଟିକେ ଦାଲ୍ ଯଦି ଲାଗିଛେ ବୋଲେ ଏଟା ପେଷ୍ଟ ବାଇ ବି ହେବା, ଆରୁ ବଢ଼ିଆ ହେବା। ପୁରା ଏଟାକେ ଆମେ ଚିକନ କରି ପୁରା ପଲିସ୍ କରି ବାଟି ଆନମା। ଯଦି ବେସନରେ ବି କରିପାରବେ। ତାପରେ ଏଟାକେ ମୁଇଁ ଫେର୍ ଗୁଟେ ଜାଗାରେ ରୁକି, ତାପରେ ଏଟା ଆମର ଭଜା ବି ହେଇଯାଉଛେ ଗଲାନ। ଏଟା ସିଝବାର୍ ଲାଗି ବେଶୀ ବେଲ୍ ନାଇଁ ତେଲ୍ ସିଝବାର୍ ଲାଗି। ତାପରେ ଏଟା ଟିକେ ଟିକେ ବାକି ଅଛି, ଫେର୍ ଟିକେ ଢକନ୍ ଢାବିଦେଲି ଟିକେ ସିଝବାର୍ ଲାଗି। ତାପରେ ଏଥି ବି ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ଦେଇଦେଲି। ଆର୍ ଟିକେ ବାଇ ବେସନ ଗୁଣ୍ଡ ଦେଇ ଦଉଛେଁ, ବୋଇଲେ ପତଲା ଟିକେ ହେଇଗଲା ବୋଲିକିରି ମୁଇଁ ବେସନ ଗୁଣ୍ଡ ଟିକେ ଦେଇ ଦଉଛେଁ। ଏତ୍କିରି ଆମେ ବହଲିଆ ରଖମା, ବେଶୀ ପୁରା ପତଲା ବି ନି କର୍ମା କି ବେଶୀ ପୁରା ବହଲିଆ ବି ନି କର୍ମା, ଯେନ୍ତା କି ପୁଟଲ ଆମର ବୁଥି ହଉଥିବା ହେନ୍ତା ହିସାବେ ଆମେ ବହଲିଆ ରଖମା। ତାପରେ ଆମେ ଏଇଟା ଯେନ୍ ପୁଟଲ କାଟିଥିନୁ ଏଥି ଆମେ ଗୁଟେ ଗୁଟେ ଚାମଚ ପୁରା ପେକ୍ ପେକ୍ କରିଦେମା ଏଥିରେ ମସଲାକେ। ଏନ୍ତା ପୁରା ପେକ୍ ପେକ୍ କରିଦେମା ବେଲେ ପୁରାପୁରି ବଢ଼ିଆ ଲାଗ୍ବା ପୁଟଲ ଭଜା ଖାଇବାର୍ ଲାଗି। ସବୁଥି ଏନ୍ତା ଆମେ ଗୁଟେ ଗୁଟେ ଚାମଚ ପୁରା ପେକ୍ ପେକ୍ କରିଦେମା, ଯେନ୍ତା କି ପୁରା ଭର୍ତ୍ତି ହେଇଯିବା। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଦେଖୁଛନ୍ ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ ଗୁଟେ କରବେ। ଆର୍ ଯେନ୍ମାନେ ଯଦି ସବସ୍କ୍ରାଇବ୍ ନାଇଁ କରବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରବେ, ଯେନ୍ତା କି ମୁଇଁ ଆଗକେ ମୋର୍ ନୂଆ ନୂଆ ଭିଡ଼ିଓ ମାନେ ବି ଦେଖିପାରବି। ଆର୍ ମତେ ନୂଆ ଭିଡ଼ିଓ ମାନେ କରବାର୍ ଲାଗି ଇଚ୍ଛା ଲାଗ୍ବା, ଆରୁ ଦେଖବାର୍ ଲାଗି ଦେଖି ବି ପାରବେ ନୂଆ ନୂଆ ଭିଡ଼ିଓ ମାନେ। ତାପରେ ଏଇଟା ମୁଇଁ ସବୁଥି ମୁଇଁ ଏନ୍ତା ପେକ୍ ପେକ୍ କରିଦେଲି। ଯେତେ ମସଲା ଥିବା କିଛି ପୁରା ପେକ୍ ପେକ୍ କରିଦେବେ, ଯେନ୍ତା କି ମସଲା ଟିକେ ଯଦି ଭର୍ତ୍ତି ହେଇଥିବା ବେଲେ ପୁରା ବଢ଼ିଆ ସେ ଭଜା ବି ହେବା, ଆରୁ ପୁଟଲ୍ ବି ପୁରା ପେକ୍ ପେକ୍ ଭଲିଆ ଦିଶବା। ସବୁଥିଟା ମୁଇଁ ଏନ୍ତା ପୁରା ପେକ୍ ପେକ୍ କରିଦେଲି। ତାପରେ ଏଇଟା ମୁଇଁ ତାୱା ଗୁଟେ ମଡ଼ାଲି, ଆର୍ ତେଲ୍ ଚାମଚେ 2 ଚାମଚ ବି ଦେଇଦେଲି, ଆର୍ ସୁର୍ଷୋ ଟିକେ ଏଇଟା ମୁଇଁ ଫୁଟେଇ ଦେଲି। ସୁର୍ଷୋ ଟିକେ ବେଶୀ କରି ଟିକେ ଫୁଟେଇ ଦେଇଛେଁ ବୋଲେ ମତେ ସୁର୍ଷୋ ଟିକେ ଭଜା ମାନକେ ଟିକେ ଭଲ୍ ଲାଗ୍ସି ବୋଲିକରି ଅଧିକା ଟିକେ ମୁଇଁ ଦେଇଦେଇଛେଁ। ତାପରେ ଆମେ ବୁଥମା ଆମେ ଘୋଲରେ ଆରୁ ଏଇଟା ଗୁଟେ ଗୁଟେ କରି ପୁଟଲକେ ଏନ୍ତା କରି ଉଡ଼େ ଉଡ଼େ କରି ପହେଲା ଆମେ ଉଲ୍ଟେଇ ଉଲ୍ଟେଇ କରି ଆମେ ଭାଜ୍ ଦେଇଦେମା। ଯଦି ବେଶୀ ଯଦି ଗ୍ୟାସ୍ ଜଲୁଛେ ବୋଲେ ବନ୍ଦ କରିଦେବେ। ତାପରେ ସବୁକେ ଲଗେଇ ସାରିଲା ପରେ ପଛେକା ଗ୍ୟାସ୍ ଜଲାବେ ବୋଲେ ବି ହେବା। ମୁଇଁ ବି ବନ୍ଦ କରିଦେଇଥିନି ବୋଲେ ଯଦି ଗୁଟେ ଗୁଟେ ଫେର୍ ପୁଡ଼ିଲା ହେଇଯିବା ଆର୍ ଅଧା କଞ୍ଚା ରହିଯିବା ବୋଲିକରି। ତାପରେ ଏଟାକେ ଆମେ 8-10 ମିନିଟ୍ ତକ୍ ଟିକେ ହେବା ଲାଗି ଦେମା। ଗ୍ୟାସ୍କେ ସ୍ଲୋ କରିଦେଇଥିମା ଆରୁ ଏନ୍ତା ଗୁଟେ ସାଇଡ଼୍ ଲାଲ୍ ହେବା ଲାଗି ଦେମା, ଯେନ୍ତାକି ସିଝିବା ପୁଟଲ୍ ଆର୍ କଞ୍ଚା ବି ନି ରହେବା ନ। ଯେନ୍ ଯଦି ଛାନି କରି ଖାଇବାର୍ ଲାଗି ଚାହେଁବେ ବୋଲେ ଛାନିକରି ଖାଇବେ ବୋଲେ ବି ଆର୍ ଟିକେ ବଢ଼ିଆ ଲାଗ୍ବା। ହେଲେ ଆମେ ଏଇଟା କେନ୍ତା କମ୍ ତେଲ୍ ମସଲାରେ କେନ୍ତା କରି ଆମର୍ ପୁଟଲ୍ ଭଜା ବଢ଼ିଆ ଲାଗ୍ବା, ଆମେ ଏନ୍ତା କରି କରିପାରମା। ତାପରେ ଏଟାକେ ବି ଉଲ୍ଟେଇ ସାରିଲା ପରେ ଫେର୍ ପାରେ ତେଲ୍ ଟିକେ ବାଇ ମୁଇଁ ଦେଇଦେଲି। ଆର୍ ଏଟାକେ ବି ଆମେ ଫେର୍ 4-5 ମିନିଟ୍ ତକ୍ ଟିକେ ଫେର୍ ଭଜା ହେବାର୍ ଲାଗି ଦେମା, ଯେନ୍ତାକି ପୁଟଲ୍ କଞ୍ଚା ନି ରହେନ ଆର୍ ବଢ଼ିଆ ସେ ସିଝବା ଆରୁ ବଢ଼ିଆ ହେବା, ପୁରା କଡ଼କ ହେବା। ଏଟାକେ ଆମେ ଯଦି ଗରମା ଗରମ ପଖାଲ୍ ଭାତେ, ଶୁଖା ଭାତେ, ଯେନ୍ ଯଦି ସାଧା ଖାଇବାର୍ ଲାଗି ଚାହେଁବେ ବୋଲେ ବି ସାଧା ବି ଖାଇ ପାରବେ। ଦେଖବାର୍ ଲାଗି କେନ୍ତା ପୁରା ବଢ଼ିଆ ଦିଶୁଛେ ପୁଟଲ୍ ଭଜା, ଖାଇବାର୍ ଲାଗି ବି ଆମର ହେନ୍ତା ପୁରାପୁରି ବଢ଼ିଆ ଲାଗ୍ବା। ଦେଖୁନ୍, ଏଟା ବି ପୁରା ଭଜା ହେଇଗଲାନ, ପୁଟଲ୍ ପୁରା ଲାଲ୍ ଲାଲ୍ ହେଇଗଲାନ। ଯେନ୍ ଯଦି ଦେଖବାର୍ ଲାଗି କାଟିକରି ନେଲେ ସିଝିଛେ କି ନି ସିଝି ବୋଲି ଦେଖବାର୍ ଲାଗି ଚାହେଁବେ ବୋଲେ ଗୁଟେକେ କାଟି ଦେଖିବେ, ଭିତରେ ଯଦି କଞ୍ଚା ନି ଲାଗ୍ବାନ, ଟାଇଟ୍ ନି ଲାଗ୍ବାନ ବୋଲେ ସିଝିଯାଇଛେ ବୋଲି ପୁରା ଜାନବେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ପୁଟଲ୍ ଭଜା ଆମର୍। ଏନ୍ତା କରି ଭାଜିକରି ଆରାମସେ କମ୍ ତେଲ୍ ମସଲାରେ ବି ପୁଟଲ୍ ଭଜା ଆମର୍ ଖାଇ ପାରବେ। ସବୁବେଳେ ତ ମସଲା ଦିଆ ବେଶୀ ତେଲ୍‌ର ଖାଉଛନ୍ ବୋଲେ ଏନ୍ତା କରି ଥରେ ଭାଜି ଦେଖୁନ୍।